ଆପଣମାନେ ଜାନିଛନ୍ କେଁ, ଏନ୍ତା ବି ଗୁଟେ ଦେଶ ଅଛେ ଯେ କଭରର ଉପରେ QR code ଦିଆଯାଏସି? ଆପଣମାନେ କେବେ ଭାବିଛନ୍ କେଁ କି ଆଇଫୋନର ବ୍ୟାକ୍ ସାଇଡ୍ରେ ଛୋଟ କଣାଟେ କାଁଜେ ଦିଆଯାଏସି? ଆଉ ଏନ୍ତା ବି ଗୁଟେ ଦେଶ ଅଛେ ଯେ ଆପଣମାନେ ନିଜେ ହେଲିକପ୍ଟର ବୁକିଂ କରିକିନା ବସି ପାରବେ। ୱେଲ୍, ଯଦି ନି ଜାନବାର ତ ଚାଲୁନ୍ ଭିଡିଓ ଦେଖମା। ଫ୍ୟାକ୍ଟ 1, ମଣିଷମାନଙ୍କର ଜିଭ୍କେ ମାଇକ୍ରୋସ୍କୋପରେ ଦେଖିଲେ କିଛି ଇ ପ୍ରକାରର ଦିଶସି, ଯେନ୍ତା କି ନୁକିଲା ଆଉ କଣ୍ଟା କଣ୍ଟା ଟାଇପର, ଆଉ ସାଧା ଦେଖିଲେ ତ ନର୍ମାଲ ଦିଶସି। ଫ୍ୟାକ୍ଟ 2, କାନାଡା ଗୁଟେ ଏନ୍ତା ଦେଶ ହେ ଯେନ କି 90% ନେତା ପଢ଼ା ଲିଖା ଥିସନ୍, ଆଉ ଭାରତର 10% ନେତା ବହୁତ ପାଠ ପଢ଼ିଥିସନ୍। ଫ୍ୟାକ୍ଟ 3, ବାଘର ଜିଭ୍ ଏତ୍କି ରଫ୍ ଥିସି ଯେ ଯଦି ଗୁଟେ ମଣିଷକେ ଚାଟି ଦେବା ତ ସେ ଜାଗା ସ୍କ୍ରାଚ୍ ପଡ଼ିଯାସି ଅର୍ ଚମଡ଼ା ବି ନାଇଁ ଯାଇପାରେ। ଫ୍ୟାକ୍ଟ 4, ଇଟା ତ କିଛି ଫ୍ୟାକ୍ଟ ନୁହେସେ, ବାକି ନାଇଁ ଜାନଲା ଲୋକ୍ ଜାନବାର କଥା। କମ୍ପ୍ୟୁଟରର ମେନ୍ ବ୍ରେନ୍ ହଉଛେ CPU। ଇ କଥାଟା ମୋର୍ ହିସାବେ ବହୁତ କମ୍ ଲୋକ୍ ଜାନିଥିବେ। ଫ୍ୟାକ୍ଟ 5, ଜାପାନ ଗୁଟେ ଏନ୍ତା ଦେଶ ଯେ ସବୁ ଦେଶନୁ ଆଡଭାନ୍ସ ରହେବାର୍ ଲାଗି ଚେଷ୍ଟା କରସି। ଆମର୍ ଇଣ୍ଡିଆ ହଉ କି ଯେ କୌଣସି ଦେଶ ବି ହଉ, କିଏ ଗୁଟେ ମରିଗଲା ତ ଲେଖିକରି ତାର୍ ପରିଚୟ ଦିଆହେସି। ହେଲେ ଭାଇ, ଜାପାନରେ ଏନ୍ତା ନି ଚଲେ। ଯଦି କିଏ ଗୁଟେ ହେନ ମରିଗଲା ତ ସେ ତାର୍ କବ୍ରର ଉପରେ QR code ଦିଆଯାଏସି। ଅର୍ ଭାଇ, ଆମର୍ ଇଣ୍ଡିଆ ତେ ହେତେ ମେହନତ କରବାକେ ନି ପଡ଼େ, ଆରାମ ସେ ସିମେଣ୍ଟ ଥି କାଠି ଗୁଟେ ଧରିକରି ନାଁ ଲେଖିଦେଲେ ସରଲା। ଫ୍ୟାକ୍ଟ 6, ଆଇଫୋନର ବ୍ୟାକ୍ ସାଇଡ୍ ଯେନ୍ ଛୋଟ କଣାଟେ ଥିସି, ସେଟା ମାଇକ୍ରୋଫୋନ ଆଏ। ଏବେ ଭାବୁଥିବେ ଆପଣମାନେ, ବ୍ୟାକ୍ ସାଇଡ୍ରେ କାଁ ହେଲା ଯେ ମାଇକ୍ରୋଫୋନ ଦିଆହେଇଛେ? ତ ମୁଇଁ କହିଦେଉଛେ କି ଇଟା ମାଇକ୍ରୋଫୋନ ଆଏ, ଲେକିନ୍ ସେ ଭଏସକେ ରିସିଭ୍ ନି କରେ, ଏଡଜଷ୍ଟ କରସି। ମାନେ ଯଦି ଫୋନ୍ ଥି କଥା ଲାଗୁଥିବ ତ ପଛାଡ଼ର ବେକାର ସାଉଣ୍ଡ ନାଇଁ ଆସେନ ବୋଲି ଦିଆହେଇଛେ। ଇଟା ତ ଆଇଫୋନର କ୍ୱାଲିଟି ଆଏ, call time only smooth sound. Fact 7, ଯଦି ଆପଣମାନେ ହେଲିକପ୍ଟର ବସବାର୍ ଲାଗି ଚାହୁଁଛନ୍ ତ ଭାଇ ଲୋକ୍, ଚିନ୍ତା ନାଇଁ କରୁନ୍, ଖାଲି ପଇସା ସାଙ୍ଗେ ସାଙ୍ଗେ ଟିକେ ମେହନତ କରବାର୍ ଲାଗି ପଡ଼ବା। କାଏଁଥି ଲାଗି ବେଲେ ବହୁତ ଦୂର ଆଏ। ଯଦି ଆପଣମାନେ ସେ ଜାଗାରେ ଯିବାର୍ ଲାଗି ଚାହୁଁଛନ୍ ତ ଚାଲୁନ୍ ଶୁନୁନ୍। ତ ଦୁବାଇର ଉବର ସହରରେ ଆପଣମାନେ ହେଲିକପ୍ଟର ବୁକିଂ କରିପାରବେ। ଦେନ୍ ଆପଣମାନେ ହେଲିକପ୍ଟର ବସିକରି ହେଲିକପ୍ଟରର ମଜା ନେଇପାରବେ। ସୋ ଯଦି ବସବାର୍ ଲାଗି ଚାହୁଁଛନ୍ ତ ଲେଟ୍ ନି କରୁନ୍, let's go to Dubai. ତ ଭାଇ ଲୋକ୍, ଆଜିର ଭିଡିଓଟା ଏତ୍କି। ଭିଡିଓ ଯଦି ଭଲ୍ ଲାଗଲା ତ ଲାଇକ୍, କମେଣ୍ଟ, ସେୟାର କରବାକେ ନି ଭୁଲବେ, ଆଉ ତାର ସାଙ୍ଗେ ସାଙ୍ଗେ ସବସ୍କ୍ରାଇବ୍ ବି କରି ଦେଇଥିବେ। Thanks for watching.